ସବୁ ବର୍ଷର୍ ଭଲିଆ ଏ ବର୍ଷ ବି ଆମେ ଗାଁକେ ନୂଆଖାଇ ପହଞ୍ଚି ଯାଇଛୁଁ। ଆଉ ଇଟା ଥିଲା ନୂଆଖାଇ ଦିନ ସକାଲୁ ସକାଲୁ ଭିଡିଓଟା। ସକାଲୁ ସକାଲୁ ଗଧା ପଢା ଆମର୍ ସାରିକି, ସମ୍ବଲପୁରୀ ଶାଢ଼ୀ ଡ୍ରେସ୍ ପିନ୍ଧିକିରି ବାହାରି ଯାଇଥିଲୁ ଆମେ ଆମର୍ ଗାଁର୍ ମନ୍ଦିର୍। ସବୁ ବର୍ଷ ଫାଷ୍ଟ ଆମେ ନୂଆଖାଇ ଦିନ ମନ୍ଦିର୍ ଯାଏସୁଁ, ତାର୍ପରେ ଆସ୍ଲେ ଯାଏ ଘରେ ଫେର୍ ଯେନ୍ଟା କାମ୍ କରବାର୍ ଥିସି ସେଇଟା ଫେର୍ କରସୁଁ। ତ ଆଜ୍ଞା ଯାଉଛନ୍ ଏଟା ଆଗେ ଆଉ ମୁଇଁ ଅଛେଁ ଇଆଡ଼େ। ଆଉ ରାସ୍ତା ନା ବହୁତ କାଦୁଅ ହେଇଥିଲା, ତ ଆମର୍ ଘରୁ ହିଁ ମନ୍ଦିର୍ ଦିଶୁଥିସି, ପୁରା ପାଖେ ହିଁ ଅଛେ। ତ ଦେଖିପାରୁଥିବେ କେତେ ସୁନ୍ଦର ଲାଗୁଛେ ଯେ। ଆଉ ଏଇଟା ରାସ୍ତା ଦେଖୁନ୍ କେନ୍ତା ହେଇଛେ ଯେ, ବାବୁ ଯାଇ ନା ପାରୁଥାଇ, ତାକେ ଡେଗେଇକରି ନିଆ ହେଲା। ମୋବାଇଲରେ ଦେଖୁଥିବେ କେତେ ସୁନ୍ଦର ଲାଗୁଛେ, ମୁଇଁ ପୁରା ରିଏଲରେ ଦେଖିଛେଁ, ଆହୁରି ସୁନ୍ଦର ଲାଗୁଥିଲା। ବହୁତ ବଢିଆ ଲାଗ୍ସି ଇ ଟାଇମରେ ନା ଗାଁକେ ଆସ୍ବେ ବେଲେ, ସବୁଆଡେ ପୁରା ଗ୍ରୀନ ଗ୍ରୀନ ହେଇଯାଇଥିସି। ଇ ଟାଇମରେ ସବୁଆଡେ ଚାଷ୍ ହେଇଥିସି, ପୁରା ହରା ଭରା ଥିବା, ବର୍ଷା ହେଇଥିବା ତ ବହୁତ ବଢିଆ ଲାଗ୍ସି। ଆଉ ଦେଖୁଛନ୍ ଇନ ଗୁଟେ ଛୋଟେ ବନ୍ଧ ଭଲିଆ ଅଛେ, ପାନି ପୁରା ବହୁତ ବଢିଆ ଲାଗୁଥିଲା। ତ ଆସ୍ଲା ଟାଇମରେ ନା ଦିଅର ଗୁଟେ ଗାଧୁଥିଲେ, ତ ମୁଇଁ କହେଲି କାଲି ଇନକେ ଗାଧେଇ ଆସ୍ମି ବୋଲିକିରି ଯେ, ସେ କହେଲେ ଭାଉଜ ତମର୍ ଲାଗି ନୁହେଁ, ସେ ଇଟା ଖାଲି ପିଲାମାନଙ୍କର୍ ଲାଗି କହେଲେ। ତ ମୁଇଁ କହେଲି ହଉ ଠିକ୍ ଅଛେ, ଆଉ ମୁଇଁ ପହଞ୍ଚି ଗଲି ଏବେ ମନ୍ଦିର୍କେ। Friends, welcome back to my YouTube channel. ମୋର୍ ଆଶା ଆପଣମାନେ ସମସ୍ତେ ଭଲ୍ ଥିବେ, ଆମେମାନେ ବି ଭଲ୍ ଅଛୁଁ। ଆଉ ଭିଡିଓଟା ବହୁତ ଲେଟ୍ ହେଇଗଲାନ। ଆଉ ମୁଇଁ ଗାଁରୁ ଆସ୍ଲି କି ନା, ମୁଇଁ ତ ଗାଁରୁ ଆସ୍ଲି କି ଗାଁନୁ ଯେନ୍ ଦିନ ଆସ୍ଲି, ହେଇ ଦିନ ହିଁ ମୁଇଁ ଜର୍ ଧରିକିନା ପୁରା ଘରୁ ଆସ୍ଲି। ଆଉ ପହଞ୍ଚିଲି କି ମତେ ବହୁତ ମାନେ ଜର୍ ହେଲା, ତାର୍ପରେ ଆଜ୍ଞାକୁ ଜର୍ ହେଲା, ବାବୁକେ ଜର୍ ହେଲା। ତ ଆମର୍ ଦୁଇ ଜଣଙ୍କର୍ଟା ଛାଡ଼ିଗଲା ଗୁଟେ ଦୁଇ ଦିନରେ, ଆଉ ବାବୁଟା ନା ନାଇଁ ଛାଡ଼ଲା, 5-6 ଦିନ ରହିଗଲା। ଆଉ ତ ମୁଇଁ ତାର୍ ଲାଗି ହଇରାଣ ହଉଥିଲି, ଆଉ ଇଆଡ଼େ ଭିଡିଓ ପୋଷ୍ଟ କିଛି କରି ନାଇଁ ପାରୁଥାଇ। ଇ ଭିଡିଓଟା ନା ବହୁତ ଲେଟ୍ ହେଇଗଲାନ, ବହୁତ ଲେଟ୍ ମାନେ 10-12 ଦିନ ତ ଆଜି ହେଇଗଲାନ। ତ ଫିର୍ ବି ଟ୍ରାଏ କରି ଦେଇଦେସି ଭାବଲି, ଆଉ ଆପଣମାନଙ୍କର ସାଙ୍ଗେ ଟିକେ ମୋର୍ ଯେନ୍ ଛୋଟ୍ ଛୋଟ୍ ମେମୋରି ଅଛେ ସେୟାର କରିଛେଁ। ଯଦି ଭଲ୍ ଲାଗ୍ବା ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଇନ ତୁଲୁଛନ୍ ଆଜ୍ଞା ଏଟା ବେଲ୍ ପତର୍, ଆମେ ବୋଧେ ଘରୁ ବେଲ୍ ପତର୍ ନାଇଁ ଆନି, ଫଲ୍ ଫୁଲା ସବୁ ନେଇକିନା ଆସିଛୁଁ। ତ ଦେଖିଲେ ପାଖେ ଥିଲା ବେଲେ ସେ ଗଲେ ଏଟା ତୁଲଲେ। ଆଉ ଗୁଟେ ସାଇଡ୍ରେ ନଲକୁଆ ଅଛେ, ତ ବାବୁ ଆଉ ମୁଇଁ ଗଲୁ ନଲକୁଆକେ ଗୋଡ଼ ଧୋଇବାର୍ ଲାଗି। ଦେଖିଲେ ଆସ୍ଲା ବେଲେ ବାଟେ କେତେ କାଦୁଅ ଥିଲା ଯେ। ତ ଇଆଡ଼େ ଦେଖିପାରୁଥିବେ ଆମର୍ ଗାଁରେ ନା ପ୍ରାୟ ଲୋକମାନେ ନୂଆଖାଇ ଦିନ ସକାଲୁ ମନ୍ଦିର୍ ଆଏସନ୍, ଆଉ ଏଟା ଯେନ୍ ଦେଖିଲେ ହେମାନେ ବି ସମସ୍ତେ ଏଟା ମନ୍ଦିର୍ ଆସିଥିଲେ। ଭଗବାନକୁ ଦର୍ଶନ କରିକିନା ଫେର୍ ଘରକେ ଯିବେ ସମସ୍ତେ। ଆମେ ବି ପୂଜା କର୍ମୁ। ଆଉ ପୂଜାରୀ କହୁଥିଲେ ଜଲ୍ଦି ପୂଜା କର, ମୁଇଁ ଫେର୍ ଘରକେ ଯିମି ବୋଲିକିନା। ତ ପ୍ରାୟ ଲୋକ୍ ହେନ୍ତା ଆଏସନ୍। ମୁଇଁ ଗୁଟେ ମାମା କାଣା କହେମି ତାହାକୁ ନାଇଁ ଜାନି, ବାକି ସେ ସବୁଥର ଆଏସନ୍, ଇଥର ମୁଇଁ ତାଙ୍କୁ ନାଇଁ ଦେଖିଲି। ତ ଏଥର ଆମେ ତିନି ମା ଛୁଆ ମନ୍ଦିର୍ ଆସିଛୁଁ। ଆଉ ଲୋକ୍ ଆସିଥିଲେ, ବାବୁକେ ଛାଡ଼ିଦେଲେ ଆଉ ସେ ପଲାଲେ। ତ ଭିଡିଓ କରବାର୍ ଲାଗି ହେନ୍ତା ମୋର୍ ପାଖେ କେହି ନାଇଁ ଥାଇ, ତ ଯେତ୍କି ନିଜେ ନିଜେ ସୁଟ୍ କରି ପାରିଛେଁ, ସୁଟ୍ କରିଛେଁ। ତ ଇନୁ ଏଇଟା ମୁଇଁ ପୂଜା କର୍ମି କହିଲି କି ବାବୁ କହେଲା କି ମା ଦିଅ, ମୁଇଁ ଭିଡିଓ କରିଦେମି ବୋଲିକିନା। ମୋର୍ ଛୁଆ ନା ମତେ ବହୁତ ହେଲ୍ପ କରସି, କେନ୍ ଜାଗାରେ କହେବା ମତେ ଦିଅ, ମୋବାଇଲ୍ ଦିଅ, ଭିଡିଓ କରିଦେମି ବୋଲସି, ତ ମତେ ଖୁସ୍ ଲାଗିଯାଏସି। ଆଉ ଇନୁ ଏଇଟା ନା ମୁଇଁ ଦୀପ ବାହାର କରୁଥିଲି ଆଉ ପୂଜା ରେଡି କରୁଥିଲି, ତ ସେ ଏଇଟା ମୋର୍ ଭିଡିଓ କରୁଥିଲା। ଆଉ ସେ ମତେ କହୁଥିଲା, ମା ତମେ ଦିଶୁଛ ନାଇଁ ଦିଶୁବା। ତ ମତେ ତାର୍ କଥା ଶୁନିକିନା ବି ବହୁତ ଖୁସି ଲାଗୁଥିଲା। ଇନୁ ଏଇଟା ଫାଷ୍ଟ ନନ୍ଦୀ ମହାରାଜକେ ପୂଜା କରିଦେମା। ନନ୍ଦୀ ମହାରାଜକେ ପୂଜା ନାଇଁ କଲେ ଭଗବାନ ଶିବ ଆମରଟା କେନ୍ତା ଶୁନବେ? ତ ପୂଜା କରିକିରି ଇନୁ ସମସ୍ତଙ୍କର ଲାଗି ପ୍ରେୟାର କରିଦେମା, ସମସ୍ତଙ୍କୁ ଭଗବାନ ଭଲସେ ରଖିଥାଉନ୍, ନୂଆଖାଇଟା ସମସ୍ତଙ୍କର ଲାଗି ଭଲେ ଭଲେ କଟୁ, ଇ ବର୍ଷଟା ସମସ୍ତଙ୍କର ଲାଗି ଭଲେ ଭଲେ କଟୁ, ଆସବା ନୂଆଖାଇକେ ସମସ୍ତଙ୍କର ଜୀବନରେ ଢେର୍ ସାରା ଖୁସି ନେଇକିରି ଆସୁ। ନୂଆଖାଇ ଦିନ ଗୁଟେ ଗାଁକେ ଆସ୍ବେ ନା ଅଲଗା ଖୁସି ଥିସି, ବହୁତ ଭଲ୍ ଲାଗ୍ସି। ଯେନ୍ ମାନେ ଗାଁକେ ନୂଆଖାଇ ଯାଉଛନ୍ ନା, ସେମାନେ ଜାନିଥିବେ କେତେ ଖୁସ୍ ଲାଗ୍ସି ଯେ। କେତେ ଦିନୁ ଭାବିଥିବେ ଆମେ ଗାଁକେ ଯିମୁ ଆମର୍ ନୂଆଖାଇ ବୋଲିକିନା, ସମସ୍ତଙ୍କୁ କହୁଥିବେ ନୂଆଖାଇ ଗଲେ ଏଇଟା କର୍ମି ସେଟା କର୍ମି ବୋଲି ଭାବିଥିବେ, ତ ଗୁଟେ ଅଲଗା ଲାଗ୍ସି। ଆଉ ଅଲଗା ଦିନରେ ଆସ୍ବ ନା, ସେଟା ଗୁଟେ ଅଲଗା ଖୁସି ଥିସି। ଆଉ ନୂଆଖାଇ ଦିନର୍ ଖୁସିଟା କାହାକେ କହି ନାଇଁ ହୁଏ, କେତେ ଖୁସି ଲାଗ୍ସି ଯେ। ବରଷଟାକେ ଥରେ ଫିରି ଆଏସୁଁ ଦେଶ୍ ବିଦେଶ୍ ନୁ ଯେନୁ ଥିଲେ, ମାନବାର୍ ଲାଗି ନୂଆଖାଇ ତିହାର୍। ମା ସମଲେଇ କେନ୍ତା ମୋହନି ଲଗେଇଛୁ, ପଶ୍ଚିମ ଓଡ଼ିଶାର୍ ମାଟି। ତତେ ଆର୍ ତୋର୍ ମହିମାକେ ଜୁହାର୍, ସବୁଦିନ ରଖିଥିବୁ ତୋର୍ କୁଟୁମ୍‌କେ ଏନ୍ତା ଭାବ୍ ପ୍ରେମ୍‌ରେ ବାନ୍ଧିକରି। ମହକି ଉଠୁଛେ ଜନମ୍ ମେଢ଼ ଆଜି, ଗହକି ଉଠୁଛେ ଗାଁ ଖୁଲି, ଯାହାକେ ଦେଖବେ ନୂଆଖାଇ ଜୁହାର୍, ସବୁଆଡ଼େ ଶୁଭୁଥିସି ହୁଲାହୁଲି। ନୂଆ ଧାନର୍ ନୂଆ ଚୂଡ଼ା, କୁରେ ପତ୍ରେ ଦନା, ଇ ନୂଆଖାଇ ପରବ୍ ଆମର୍ ପଶ୍ଚିମ ଓଡ଼ିଶାର୍ ଘରେ ଘରେ ଜନାଶୁନା। ବାବୁ। ଇନୁ ସରିଗଲା ଆମର୍ ପୂଜା, ଆଉ ଏବେ ଏଇଟା ଆଜ୍ଞା ଆଉ ବାବୁ ଚନ୍ଦନ ଲଗଉଛନ୍ ଇଆଡ଼େ। ଆଉ ଇ ବର୍ଷ ନା ନୂଆଖାଇଟା ବିଲକୁଲ ଭଲ୍ ନାଇଁ ଲାଗଲା। ଆଉ ଦେଖି ପାରୁଥିବେ ଇହାଦେ ପାଗଟା କେନ୍ତା କରିଛେ ଯେ ବହୁତ ବଢିଆ କରିଛେ। ଆଉ ଯେତେବେଲେ ଆମର୍ ଖାଇଲା ଟାଇମ୍ ହେସି ନା 1:30, 2, ସେତେବେଲେ ଠିକ୍ ବର୍ଷା କୁଟି ଦେସି। ତ କେତେ ଖୁସି ନୁ ଘରକେ ଆଇଥିବେ। ତ ନୂଆ ଖାଇମୁ ବୋଲି ଖୁସିରେ ଆସିଥିବେ ଗାଁକେ, ଆଉ ଯଦି ସେ ଟାଇମରେ ବର୍ଷା ହେଲା ବେଲେ ଆଉ କାଣା ଭଲ୍ ଲାଗବା? ଇଥର ଜୁହାର ମୁଡିଆ ବି ଭଲସେ ନାଇଁ ହେଲା, ତ କାଁ କର୍ମା? ଯେନ୍ତା ବି ଖେଲୁଁ, ଯେଣା ବି ଖୁସି ମଜା କରି କରି ଆମେ ଫିର୍ ପଲେଇ ଆସ୍ଲୁନ ଆମର୍ କର୍ମ କ୍ଷେତ୍ରକେ। ଆଉ ଇଟା ଭିଡିଓଟା ଦେଲି ଆପଣ। ରେଡି ହେଇଗଲିନ, ଦେଖିପାରୁଥିବେ ନୂଆଖାଇ ଲୁକ୍ଟା କେନ୍ତା ଲାଗୁଛେ ଆପଣମାନଙ୍କୁ କହିବେ। ମୋର୍ ଶାଢ଼ୀଟା ଏଟା ମୁଇଁ ଆଣିଥିଲି ନୂଆଖାଇ ଲାଗି ନା। ଗାଁକେ ଆସିଲେ ବହୁତ ବଢିଆ ଲାଗ୍ସି। ଦେଖିପାରୁଥିବେ ପଛର ବ୍ୟାକଗ୍ରାଉଣ୍ଡଟା ପୁରା ସବୁଆଡ଼େ ଗ୍ରୀନ୍ ଗ୍ରୀନ୍, ମାନେ ଲାଗ୍ସି, ଭଲ୍ ଲାଗ୍ସି। ଦେଖିପାରୁଥିବେ ବହୁତ ବଢିଆ ହେଇଛେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଚାଲୁନ୍ ଫିର୍ ଯିମା। ଏବେ ଇଟା ଆମେ ସମସ୍ତେ ପଲେଇ ଆସ୍ଲୁନ କାକି ଘର୍ ଆଡ଼େ, ନୂଆ ଖାଇବାର୍ ଲାଗି। ତ ଆମର୍ ସାଇଡ୍ରେ ନାଇଁ ଖାଉଁ, କାକି ଘର୍ ଆଡ଼େ ଆଏସୁଁ ଆଉ ଖାଇସୁଁ। ତ ଇଟା, ମାନେ ଏବେ ପାନି ଆସ୍ବାର୍ ଟାଇମ୍ ହେଇଯାଇଥିଲା ନ, ତ ଯେନ୍ ଜାଗାରେ ଆମେ ଖାଇସୁଁ ଖାଲି ଥିସି, ହେଇ ଜାଗାରେ ନା ବର୍ଷା ହେବା ବୋଲିକିନା ସମସ୍ତେ ଇଟା ଥିଲେ। ଆଉ ଦେଖିପାରୁଥିବେ ବି ଟିକେ ଟିକେ ବର୍ଷା ପଲେଇ ଆସ୍ଲାନ, ଆଉ ଟିକେ ପରେ ଦେଖିବେ ଆହୁରି ପଲେଇ ଆସ୍ବା। ଇନୁ କାଣା ଏଟା ଯେ ମୁଇଁ ଟିକେ ଟିକେ ଦେଇଦୁଆ ଲାଗୁଥିଲି। ଆଉ ଯେନ୍ତା ବର୍ଷା ହେଲା ନା, କଲେ କଲେ ଚୁପ୍ ପଡ଼ି ବସିଦେଲି, ବର୍ଷାରେ ମୁଇଁ ନାଇଁ ପାରେ ଭିଜି ବୋଲିକିନା। ଦାଦା ମାନେ ଖାଇଲା ବେଲେ ତ ବର୍ଷା ହଉଥିଲା, ବହୁତ ଜୋର୍ ହେଲା। ତାରପରେ ଆମେ ଖାଇଲା ବେଲେ ଫିର୍ ଟିକେ ଛାଡିଗଲା। ଦେଖିପାରୁଥିବେ କେତେ ବର୍ଷା ହେଇଗଲାନ। ଇଥର ନୂଆଖାଇଟା ପୁରା ବିଲକୁଲ ବି ଭଲ୍ ନାଇଁ ଲାଗଲା। ଇଟା ଥିଲା ନୂଆଖାଇ ଦିନର୍ ସନ୍ଧ୍ୟା ବେଲର୍ ଭିଡିଓ। ସମସ୍ତେ ନୂଆ ଖାଇ ସାରିକିନା ମୋର୍ ଶ୍ୱଶୁର ପାଖେ ଭେଟ୍ ପଡବାର୍ ଲାଗି ଆସିଥିଲେ, ନୂଆଖାଇ ଜୁହାର ମୁଡିଆ ହେବାର୍ ଲାଗି। ତ ଇନୁ ସମସ୍ତେ ବସିକିନା କଥା ହଉଥିଲେ ଆଉ ମତେ କହେଲେ ଚା ବନାବାର୍ ଲାଗି, ତ ମୁଇଁ ତାଙ୍କୁ ଦେଲି। ଇ ସବୁ ଦେଖିଲେ ନା ବହୁତ ଖୁସି ଲାଗ୍ସି। ଆମର୍ ବରଗଡ଼ ସାଇଡ୍ରେ ଇ ସବୁ ହେନ୍ତା କିଛି ନାଇଁ ନ, ବାକି ମୋର୍ ଶାଶୁଘରରେ ଇ ସବୁ ଅଛି, ତ ଦେଖିକରି ଖୁସି ଲାଗ୍ସି, ଗୁଟେ ଭାଇ ଭାଇ ସମ୍ପର୍କ। ଆଉ ଇନୁ ବସିକିନା କଥା ଲାଗୁଥିଲେ, ମୁଇଁ ଇନୁ ଠିଆ ହେଇଥିଲି, ତ ସେମାନେ ମତେ କାଣା କାଣା କହୁଥିଲେ। ତ ଏଇ ଭିଡିଓଟା ମୁଇଁ ଇନୁ ଏଣ୍ଡ କରୁଛେଁ, ଆଉ ଗୁଟେ ନେକ୍ସଟ ଭିଡିଓରେ ଫିର୍ ଭେଟ୍ ପଡମା। ତ ଠିକ୍ ଅଛି।